ନମସ୍କାର ଭାଇମାନେ, ମୋର୍ ନୂଆ ଭିଡିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମୁଇଁ ଆଜି ଆସିଯାଇଛେ ହୁମା ମନ୍ଦିରକେ, ଯେନ୍ଟା କି ସମ୍ବଲପୁରରୁ ମାତ୍ର 20 କିଲୋମିଟର ଦୂରରେ ଅଛେ। ତ ଚାଲୁନ୍ ଭିଡିଓକେ ପୁରା ଦେଖମା, କେନ୍ତା ବ୍ୟବସ୍ଥା ହେଇଛେ। ଯେହେତୁ ଆଜି ମହାଶିବରାତ୍ରି ଆଏ, ସେନୁ ଉପଲକ୍ଷେ ବହୁତ ବଢ଼ିଆ ଯାତ୍ରା ବି ହେଇଛେ। ଆଉ କାଁ କାଣା ସାଇଟ୍ ସିନ୍ ଅଛେ, କେନ୍ତା ମହାଶିବରାତ୍ରି ବ୍ୟବସ୍ଥା କରାହେଇଛେ, ଇ ବିଷୟରେ ଆମେ ଦେଖମା। ଦେଖୁନ୍ ଭାଇମାନେ, ଇଟା ହଉଛେ ଯେନ୍ଟା କି ଆମର୍ ପାର୍କିଂ ଏରିଆ। ଆପଣ ଯେତେବେଲେ ଯିବେ, ମେନ୍ ରୋଡରୁ ମନ୍ଦିର ରାସ୍ତାକେ ଯିବେ, ସାଇଡ୍ରେ ଆପଣ କାର ପାର୍କିଂ ବ୍ୟବସ୍ଥା କରାହେଇଛେ। କାର ଆଉ ପାର୍କିଂ ଲାଗି ଯେନ୍ଟା କି 35 ରୁପିସ୍ ନିଆଯାଉଛେ। ଆଉ ଆଗକେ ଯଦି ଟିକେ ଆଗକେ ଆପଣ ଯିବେ, ତାହେଲେ ସେନୁ ବାଇକ୍ର ପାର୍କିଂ ବି କରାହେଇଛେ। ବାଇକ୍ ପାର୍କିଂ ଲାଗି ଆପଣମାନେ ଓନ୍ଲି 10 ରୁପିସ୍ ଦେବେ। ଆଉ ସେମାନେ ସେନୁ ଟୋକନ୍ଟେ ବି ଦେବେ, ଆପଣ ଟୋକନ୍କେ ରଖିଥିବେ। ଆଉ ଇ ଯାତ୍ରାଟା ମୁଇଁ ଆପଣଙ୍କୁ କହେବା ଲାଗି ଚାହୁଁଛେ କି ଇଟା ଆଜିନୁ ଧରିକିରି ଆଗକେ 7 ଦିନ ତକ୍ ଇନୁ ଚାଲବା। ତ ଆପଣମାନେ ହଡ଼ବଡ଼ି ନାଇଁ କରିକିରି ଯେତେବେଳେ ବି ଆପଣଙ୍କୁ ସୁବିଧା ହେବା, ଆପଣମାନେ ଇ ଯାତ୍ରାକେ ଦେଖି ଆସି ପାରବେ। ତାହେଲେ ଚାଲୁନ୍ ଆଗକେ ଆମେ ଦେଖମା। ଆଉ ଇଟା ଦେଖୁନ୍, ଇଟା ହଉଛେ ମେନ୍ ଗେଟ୍ ବନା ହେଇଛେ। ଆଉ ମେନ୍ ରାସ୍ତା ଉପରେ, ମନ୍ଦିର ରାସ୍ତା ଉପରେ, ଯେନ୍ଟା କି ଗାଁକେ ଯିବାର୍ ଲାଗି ରାସ୍ତା ଯାଉଛେ। ଆଉ ବୋଥ୍ ସାଇଡ୍ରେ ଦେଖୁନ୍ ମାର୍କେଟ ବସିଛେ। ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ ଆସିଛେ ଇନୁ, ଯେନ୍ଟା କି କପଡ଼ା ଲତା, ଆପଣମାନଙ୍କର ଚଷମା, ଖାଇବା ପିଇବା ବହୁତ ଗୁଡ଼େ ଆଇଟମ୍ ବି ଅଛେ। ଯେନ୍ଟା ବି ଆପଣଙ୍କର ମନପସନ୍ଦ ଜିନିଷ ଆପଣ ଇନୁ କିନିକିରି ନେଇପାରବେ। ତ ଚାଲୁନ୍ ଆଗକେ ପୁରା ଭିଡିଓକେ ଦେଖମା, ଆଉ କାଁ କାଣା, କେନ୍ତା କେନ୍ତା ଆଉ କାଏଁ କାଏଁ ଜିନିଷ ଇନକେ ଆସିଛେ ସେ ବିଷୟରେ ଦେଖମା। ଭାଇମାନେ, ଇଟା ଦେଖୁନ୍, ମିଠା ଉପରେ ବି ବହୁତ ଗୁଡ଼ିଏ ଆଇଟମ୍ ଇନୁ ଅଛେ। ଜେନେରାଲି ଇ ସବୁ ଜିନିଷ ଯେନ୍ ଗାଁ ମାନକୁ ପଡୁଛେ, ଯାତ୍ରା ପଡୁଛେ, ବହୁତ ଗୁଡ଼ିଏ ହିସାବରେ ବିକ୍ରି ହଉଛେ, ବହୁତ ଗୁଡ଼ିଏ ଲୋକ ଏଟାକେ ପସନ୍ଦ କରୁଛନ୍ ଆଉ ବହୁତ ବଢ଼ିଆ ହେ। ତ ଚାଲୁନ୍ ଆଉ କେତେଟା ଜିନିଷ ଦେଖମା। ଦେଖୁନ୍, ଇନୁ ବହୁତ ବଢ଼ିଆ ମାର୍କେଟ ପଡ଼ିଛେ। ଆଉ ଆସୁନ୍ ବୁଝିକି ଦେଖମା କେନ୍ଟା କେତେ ରେଟ୍ ହେ। 10 ଟଙ୍କା ଅଛେ, 20 ଟଙ୍କା ଅଛେ ବାବା। 20 ଟଙ୍କା। ଏ 10 ଟଙ୍କା ଅଛେ। कौन सा कितना रुपया माई? कौन सा कितना रुपया? पनखी? 250। कितना है? हैं? कितना रुपया? 250। ଇ ଶିଳ କେତେ ଟଙ୍କା ଲେଖା? ଓ, ଶିଳ ଗୁଟେକେ 550। କେନ୍ ଗଦିଟା କେତେ କେତେ ଟଙ୍କା? ସବୁ ଭେରାଇଟିର ଅଛେ। ସବୁ ଭେରାଇଟିର ଅଛେ ଗଦି ଆଜ୍ଞା। 3500, 4000, 5000। ଏଇଟା କେତେ? 1800, ଏଟା 3500 ଟଙ୍କା ପଡ଼ବା। ଆଉ ଏଇଗୁଡ଼ାକ 1800? ହଁ। ହଁ ଆଜ୍ଞା। ଏଇଟା 1800 ଟଙ୍କା। ଏଇଟା ତ ଖାଲି ସୋଲ ଅଛେ ବୋଧେ ସେ ଭିତରେ? ହଁ ଆଜ୍ଞା, ଥର୍ମୋକୋଲ ଅଛେ, ସୋଲ ନାଇଁ ନା, ସୋଲ ମାଛର ପେଟି କସି ସୋଲ। ଏଟା ଭାଙ୍ଗି ଭୁଙ୍ଗା ନାଇଁ ହୁଏ ଆଜ୍ଞା, କେବେ ବି ନାଇଁ। ଏଟା ଥର୍ମୋକୋଲ ଅଛେ, ନାଇଁ ଭାଙ୍ଗେ, ଯେନ୍ତା କଲେ ନାଇଁ ଭାଙ୍ଗେ। ସୋଲ ଭାଙ୍ଗି ଯିବା। ଏଇଟା ଥର୍ମୋକୋଲ ବାଲା? ହଁ, ଏଟା ଥର୍ମୋକୋଲ। କେତେ? कौन सा क्या रेट है सर जी? सब अलग अलग रेट है। ये वाला? ये वाला 250 का है। 250 का एक? अच्छा, ये जो झूल रहा है? ये झूल रहा है, 150 का दो ठो है। 150 रुपया में दो ठो? मतलब ये फूल या गमला के सहित? हाँ, हाँ, पूरा। वो मतलब, अच्छा, ये दो ठो देंगे 150 रुपया? हाँ। ବବା, ତମେ ପନଖି କେତେ ଲେଖା ବିକୁଛ? ପନଖି 150 ଟଙ୍କା। 150 ଟଙ୍କା? କେନ୍ଟା 150 ଟଙ୍କା? ଯେନ୍ଟା ନେବ। ଆଉ ଇଏ ଟାଙ୍ଗିଆ ଗୁଡ଼ାକ? ଟାଙ୍ଗିଆ 300, 400, ଟାଙ୍ଗିଆ ନେଇକିନି। 300 ଆଉ 400, ଛୋଟଟା 300, ବଡ଼ଟା 400। 400। ତାହେଲେ ଭାଇମାନେ, ଆପଣମାନେ ଦେଖିଲେ କେନ୍ଟା କେତେ ରେଟ୍ ଅଛେ, କେନ୍ତା ହିସାବେ ମିଲୁଛେ, ଆଉ ଆପଣମାନେ ଆସିକିରି ବି ଇନୁ ପରଚେଜିଂ କରିପାରବେ। ଆଉ ଚାଲି ଚାଲି ମୁଇଁ ଆସିକିରି ପହଞ୍ଚିଗଲିନ ମନ୍ଦିର ପାଖ୍କେ। ଆଉ ଆପଣମାନେ ଦେଖୁନ୍, ଇନୁ କେନ୍ତା ବ୍ୟବସ୍ଥା କରାହେଇଛେ। ମନ୍ଦିର ସାମ୍ନାରେ ଯେନ୍ ପଡ଼ିଆଟା ଥିଲା, ସେ ପଡ଼ିଆ ସାରା ଟେଣ୍ଟ ଗାଡ଼ି ଦିଆ ହେଇଛେ। ଆଉ ରାତିରେ ଯେତେ ଲୋକ ଇନୁ ଉଜାଗର ରହେବେ, ତାକର୍ ଲାଗି ଇନୁ ସବୁ ବ୍ୟବସ୍ଥା କରାହେଇଛେ। ତ ଚାଲୁନ୍, ଆମେ ମନ୍ଦିର ପାଖ୍କେ ଯିମା। ଆଉ ଇଟା ମନ୍ଦିର ପଛ ସାଇଡ୍‌ର ନଜାରା ଏ, ଲେଖା ହେଇଛେ "I love Huma" ବୋଲିକିରି। ହୁମା ମନ୍ଦିର ଯେହେତୁ, ଇନୁ ସେ ବ୍ୟବସ୍ଥା କରାହେଇଛେ। ଆଉ ସାଇଡ୍‌ରେ ବହୁତ ଗୁଡ଼ିଏ ଦୁକାନ ଅଛେ, ଆଉ ଲୋକମାନେ ତାକର୍ ମନ ପସନ୍ଦର ଜିନିଷ କିଣି କିଣି ନଉଛନ୍। ଆଉ ଇଟା ଦେଖୁନ୍, ସାମ୍ନାରେ ଯେନ୍ ଅଛେ, ଆମର୍ ମହାନଦୀ ଅଛେ, ସମ୍ବଲପୁରର ସବୁଥିରୁ ବଡ଼ ନଦୀ, ଓଡ଼ିଶାର ସବୁଥିରୁ ବଡ଼ ନଦୀ। ମାଉସୀ, କେତେ ଟଙ୍କା ଇଟା? ହାଁ? ଦିଅ, ଦୁଇଟା ଦିଅ। ମାଛ ଅଛନ୍? ଭାଇମାନେ, ଇଟା ମାନେ ଯେନ୍ ଦେଖଲେ ମାଛ ଲାଗି ଚାରା ଏ। ଆପଣମାନେ ଜାଣିଛନ୍, ଇନୁ ବହୁତ ଗୁଡ଼ିଏ ମାଛ ରହେସନ୍ ନଦୀ କୂଳରେ, ଯେନ୍ଟା କି ଭକ୍ତମାନେ ତାଙ୍କୁ ଦେସନ୍ ଖାଇବାର୍ ଲାଗି। ଇ ପରମ୍ପରାଟା ନାଇଁ ଜାଣି କେତେ ବର୍ଷୁ ଚାଲି ଚାଲି ଆସିଛେ, ଆଉ ବହୁତ ଫେମସ୍ ବି ଏ। ଆଉ ମନ୍ଦିର ଯେନ୍ ଦେଖଲେ ଆପଣ, ଇଟା ହଉଛେ ଲିନିଂ ଟେମ୍ପଲ୍ ନାଁରେ ୱାର୍ଲଡ ଫେମସ୍ ଅଛେ। ଆମେ ଏବେ ସନ୍ଧ୍ୟା ହେବାର୍ ଲାଗି ଯେହେତୁ ବସଲାନ, ତ ମୁଇଁ ଯାଉଛେଁ, ପହେଲା ନଦୀରେ ଡଙ୍ଗା ବି ଯାଏସି ସେ ଆର କୂଳକେ। ସେନୁ ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ ଅଛେ, ସେନୁ ଆପଣଙ୍କୁ ଦେଖାମି କେନ୍ତା କାଣା ଅଛେ। ଆଉ ଚାଲୁନ୍, ଆମେ ଟିକେ ଦେଖମା। ଆଉ ଇଟା ଦେଖୁନ୍, ବହୁତ ସୁନ୍ଦର ଭାବରେ ଇନୁ ସଜା ବି ହେଇଛେ, ଉପରେ ବ୍ୟାନର ଲାଗିଛେ। ଆଉ ଇଟା ମହାନଦୀର କୂଳରେ ହିଁ ଆମର୍ ମନ୍ଦିରଟା ଅଛେ। ତ ଆପଣମାନେ ଯେବେ ବି ଆଇବେ, ଇଟା ଦେଖିପାରବେ। ହାଲାକି ଅଦର ଡେରେ ଯଦି ଆପଣ ଆସବେ, ନର୍ମାଲ ଡେରେ ଏତେ ଭିଡ଼ ଆପଣଙ୍କୁ ଦେଖବାର୍ ଲାଗି ନାଇଁ ମିଲେ, କାରଣ ଆଜି ଯେହେତୁ ମହାଶିବରାତ୍ରି ଆଏ, ସେଥିଲାଗି ବହୁତ ଦୂରୁ ଦୂରୁ ବହୁତ ଜାଗାରୁ ଲୋକମାନେ। ଏନୁ ଡଙ୍ଗାର ଟିକେଟ ହଉଛେ କେଁ? କେତେ ଟଙ୍କା? 20 ଟଙ୍କା ପର ପର୍ସନ। ତ ଭାଇମାନେ ଦେଖଲେ, ଏବେ ଡଙ୍ଗାରେ ମୁଇଁ ବସିକିରି ସେ ଆର କୂଳକେ ଯେନ୍ ଦିଶୁଛେ ସେନକେ ଯିମି। ଆଉ ଡଙ୍ଗାରେ ପହେଲା ବସି ପଡ଼ସି, ଆଉ ଡଙ୍ଗାରୁ ଆଗକେ ନଜାରା କେନ୍ତା ଅଛେ ଆପଣମାନଙ୍କୁ ଜରୁର ଦେଖାମି। I know you told your friend you're not okay. And tell me what's wrong and why you never said you felt that way. And guess you're trying to stay strong and fake a smile until I look away. But I've known you too long, it hurts to watch your blue eyes fade to gray as you fade away. As you fade away. Yeah, I'm about to fade away. 'Cause every time I wake up I feel like it's Monday. Something's going wrong with all the chemicals up in my brain. All of a sudden I don't look at anything the same way. Got a build up of my thoughts sitting in an ashtray. I'm sorry that I'm so inconvenient, okay. Just let me be me and I'll stay out of your way. I can see the way you look at me, I'm such a disgrace. I never really asked to be brought into this place. You wanna love me? Well then baby I have a taste. All the highs and the lows, no, you'll never be the same. I don't really wanna hurt you, but I can't control the pain. If you're sticking by my side, maybe we could be okay. Okay, okay, maybe you could be the change I need today. I promise that. ତ ଭାଇମାନେ, ଆପଣମାନେ ଦେଖଲେ, ଡଙ୍ଗାରେ ବସିକିରି ଆର କୂଳକେ ମୁଇଁ ଆସଲି, ଆଉ ବହୁତ ସୁନ୍ଦର ନଜାରା ଥିଲା, ବହୁତ ବଢ଼ିଆ ଲାଗଲା ମତେ। ଆପଣମାନେ ବି ଜରୁର ଇ ଜାଗାକେ ଆସୁନ୍, ଆପଣମାନଙ୍କୁ ବି ବହୁତ ଭଲ୍ ଲାଗ୍ବା। ତ ଚାଲୁନ୍, ଆମେ ଆଗକେ ଯିମା। ତ ରାସ୍ତାରେ ଗଲା ବେଲେ ଆପଣମାନେ ଇଟା ଦେଖବେ କି ଗୁଟେ ଲେଡିଜଟେ ମାଛ ଇନୁ କାଟୁଛେ, ତା ଷ୍ଟାଚ୍ୟୁ ବନା ହେଇଛେ, ଯେ କି ପଥର ହେଇଯାଇଛେ। ଇଟା ଜେନେରାଲି ଲୋକ କଥା ଏ, ବହୁତଟେ ତ ଇଏ ଷ୍ଟୋରି ଇନୁ କହେସନ୍ କି ମାଛ ଜଣେ କାଟୁଥିଲା, ସେ ପଥର ହେଇଯାଇଛେ ବୋଲିକିରି। ତ ସେଥିର୍ଲାଗି ଇ ଜାଗାରୁ କେବେ ମାଛ ଧରା ନାଇଁ ଯାଏ। ଆଉ ଇନୁ ଦେଖୁନ୍, ବହୁତ ବଡ଼ ଗୁଟେ ଷ୍ଟାଚ୍ୟୁ କରାହେଇଛେ ମା କାଲୀଙ୍କର। ତାଙ୍କର୍ ଇଏ ତଳେ ଯେନ୍ ଶିବ ଭଗବାନ ଶୁଇଛନ୍, ଆଉ ତାଙ୍କ ଉପରେ ମା କାଳୀ ଠିଆ ହେଇଛନ୍। ତ ଇ ଜିନିଷ ଆପଣଙ୍କୁ ଇନୁ ଦେଖବାର୍ ଲାଗି ପାଇବେ। ଆଉ ଆସପାସର ନଜାରା ଦେଖୁନ୍, ବହୁତ ସୁନ୍ଦର ଆଏ, ବହୁତ ବଢ଼ିଆ ହେଇଛେ। ଆଉ ଆପଣମାନଙ୍କୁ ବି ଇନକେ ଥରେ ଆସୁନ୍ ଫ୍ୟାମିଲି ସହକାରେ, ଆଉ ବହୁତ ଭଲ୍ ଲାଗ୍ବା। ଭଗବାନ ଶିବଙ୍କର ଆଶୀର୍ବାଦ ଜରୁର ନଉନ୍। ଆଉ ଇଟା ହଉଛେ ବିମଲେଶ୍ୱର ବାବାଙ୍କର ମନ୍ଦିର ଏ, ଯିଏ କି ଶିବ ଭଗବାନଙ୍କର ହିଁ ଗୁଟେ ଅଂଶ ଆନ୍, ତାଙ୍କର ହିଁ ଅବତାର ଆନ୍। ତ ଇଟା ବହୁତ ସୁନ୍ଦର ଲାଗଲା। ମୁଇଁ ବୁଲାବୁଲି କରିକିରି ସିଆଡ଼ୁ ଆସଲି, ଆଉ ଆସି ସାରିଲା ପରେ ଇଟା ମୁଇଁ ମନ୍ଦିରକେ ଫେର୍ ରିଟର୍ନ ଯାଉଛେଁ। ତ ଚାଲୁନ୍, ଆମେ ମନ୍ଦିରକେ ପୁରା ଫେର୍ ଦେଖମା, ଭିତରକେ ଢୁକମା, କେନୁ କେନ୍ତା ବ୍ୟବସ୍ଥା ହେଇଛେ ସେଗୁଡ଼ାକ ଆମେ ଜାଣମା। ଭାଇମାନେ, ଇଟା ଦେଖୁନ୍ ମନ୍ଦିର ଭିତରର ନଜାରା, ଆଉ କେତେ ଶ୍ରଦ୍ଧାଳୁ, କେତେ ଭକ୍ତ ଇନୁ ଆଜି ଆସିକରି ଅଛନ୍, ଯେହେତୁ ଆଜି ମହାଶିବରାତ୍ରି ଏ। ଆଉ ଇଟା ରାତି ସମସ୍ତେ ଆଜି ଇନୁ ଉଜାଗର ରହେବେ। ବହୁତ ଲୋକ ତ ଉପବାସ ବି କରସନ୍ ହୋଲ୍ ଡେ। ଆଉ ଇଟା ଏବେ ପ୍ରହର ଷ୍ଟାର୍ଟ ହେଇଯିବା ସନ୍ଧ୍ୟାର 4 ବଜେନୁ ଧରିକିରି, ଆଉ ସକାଳ ପୁଆ ଇଟା ଚାଲବା। ସକାଳୁ ଇଟା ଭୋର 4 ବଜେ ହିଁ ଖତମ ହେବା। ତ ଚାରଟା ପ୍ରହର ଥିସି, ଆଉ ସେଥିର୍ଲାଗି ଇନୁ ଲୋକମାନେ ଆଜି ଆସିକିରି ଅଛନ୍। ଇନୁ ସନ୍ଧ୍ୟାରୁ ଧରିକିରି ଦୀପ ଜଳା ହେବା, ଆଉ ଯେନ୍ଟା କି ସକାଳୁ ପୁଆ ଇ ପ୍ରୋଗ୍ରାମ ଚାଲବା। ତ ତାହେଲେ ବହୁତ ବଢ଼ିଆ ଲୋକମାନେ ଇନୁ ଆସିକିରି ଅଛନ୍, ଆଉ ସେମାନେ ତାଙ୍କର୍ ମନୋରଞ୍ଜନ ଲାଗି କେତେ ଜଣ ବସିକିରି ଖେଳ ବି ଖେଳୁଛନ୍। ଆଉ ସାଇଡ୍‌ରେ ଦେଖୁନ୍, ବହୁତ ଲୋକ ଇନୁ ଆସିଛନ୍, ବହୁତ ଦୂରୁ ଦୂରୁ ଆସିଛନ୍। ହାଲାକି ମନ୍ଦିର ଯେନ୍ କମ୍ପାଉଣ୍ଡ ୱାଲ୍ ଅଛେ, ଭିତରେ ବହୁତ ଜାଗା ଅଛେ, ଆଉ ସାଇଡ୍‌ରେ ମା ଦୁର୍ଗାଙ୍କର ମନ୍ଦିର ବି ଅଛେ, ଆଉ ବହୁତ ବଢ଼ିଆ ବଢ଼ିଆ ଡେକୋରେସନ୍ ବି କରାହେଇଛେ, ଆଉ ମନ୍ଦିରକେ ବି ବହୁତ ଲିଚୁ ଲାଇଟ୍ସରେ ସଜା ହେଇଛେ। ହାଲାକି ସନ୍ଧ୍ୟା ତ ଇଟା ହେବା ଲାଗି ବସୁଛେ, ରାତି ହେଇଗଲେ ବହୁତ ସୁନ୍ଦର ଦିଶି ଇ ଜାଗା। ଲାଇଟ୍ ବି ବହୁତ ଲଗା ହେଇଛେ, ବହୁତ ବଢ଼ିଆ ଭାବରେ ସଜା ହେଇଛେ। ତ ଚାଲୁନ୍, ଆମେ ମନ୍ଦିର ଭିତରକେ ବି ଟିକେ ଦେଖମା, ଆଉ କେନ୍ତା କାଣା ବ୍ୟବସ୍ଥା ହେଇଛେ ବି ଦେଖମା। ଦେଖୁନ୍, ଇ ଜାଗାରେ ଦୀପ ଜାଳବାର୍ ଲାଗି ବି ବ୍ୟବସ୍ଥା କରାହେଇଛେ। ହାଲାକି ଲୋକ ସଂଖ୍ୟା ଏତେ ଅଛନ୍ ଯେ ଦୀପ ବି ବହୁତ ହେଇଯାଉଛେ। ଆଉ ଇନୁ ଦେଖୁନ୍, ଭଗବାନଙ୍କର ପୂଜା ଅର୍ଚ୍ଚନା କରାହଉଛେ। ଆଉ ଇଟା ମନ୍ଦିର ଜଷ୍ଟ ବାହାରେ ହିଁ ଯେନ୍ ମଣ୍ଡପଟା ଅଛେ, ସେ ଜାଗାର ଦୃଶ୍ୟ ଆଏ। ଆଉ ମନ୍ଦିର ଭିତରକେ କ୍ୟାମେରା ଆଲାଉ ନାଇଁନ, ସେଥିର୍ଲାଗି ମୁଇଁ ମନ୍ଦିର ଭିତର ନଜାରା ଦେଖେଇ ନାଇଁ ପାରଲି। କିନ୍ତୁ ଇଟା ମନ୍ଦିର ସାଇଡ୍‌ରେ ଦେଖୁନ୍, ମନ୍ଦିର କମ୍ପାଉଣ୍ଡ ୱାଲ୍ ଭିତରେ ହିଁ ହନୁମାନଙ୍କର ବିଗ୍ରହ ରଖା ହେଇଛେ, ସାଇଡ୍‌ରେ ଶନିଦେବଙ୍କର ବି ଅଛେ। ଆଉ ଇନୁ ଯେନ୍ ମନ୍ଦିର ଅଛେ ମା ଦୁର୍ଗାଙ୍କର, ସେନ ବି ଭକ୍ତମାନେ ତାଙ୍କ ଦର୍ଶନ କରୁଛନ୍। ତାହେଲେ ଇ ସବୁ ବ୍ୟବସ୍ଥା ଇନୁ କରାହେଇଛେ। ଆଉ ଆପଣମାନେ ବି ଇ ବର୍ଷ ତ ଶିବରାତ୍ରି ସରିଗଲାନ, କିନ୍ତୁ ଯାତ୍ରାଟା ଏବେ ବି ଚାଲବା, ଆଗକେ 7 ଦିନ ତକ୍ ଇନୁ ଯାତ୍ରା ହଉଥିବା, ଆଉ ଲୋକ ଶ୍ରଦ୍ଧାଳୁମାନେ ସମସ୍ତେ ଆସୁଥିବେ। ତାହେଲେ ଭାଇମାନେ, ମୋର୍ ଭିଡିଓକେ ଇନୁ ରଖଲି। ଯଦି ଭଲ୍ ଲାଗେ, ଲାଇକ୍ ଆଉ ସେୟାର ଜରୁର କରବେ, ମୋର୍ ଚ୍ୟାନେଲକେ ଜରୁର ସବସ୍କ୍ରାଇବ୍ କରିକି ରଖୁନ୍, କାରଣ ଇ ପ୍ରକାର ଟ୍ରାଭେଲର ଭିଡିଓ ମୁଇଁ ଅପଲୋଡ କରୁଥିସି। ତାହେଲେ ଆମେ ନୂଆ ଜାଗାରେ ନୂଆ ଭିଡିଓ ସାଙ୍ଗେ, କିଛି ନୂଆ ଜାନକାରୀ ସାଙ୍ଗେ ଭେଟଘାଟ ହେମା। ତବ ତକ୍ ଲାଗି ନମସ୍କାର, ଧନ୍ୟବାଦ।